ତ କୃଷ୍ଣ କହିଥିଲେ ବୃନ୍ଦାବତୀକେ, ହଁ। ରବିବାର ଦିନେ ଆର୍ ଗୁରୁବାର ଦିନେ ଆର୍ ଏକାଦଶୀ ଦିନେ, ହଁ, ହଁ। ଯେ କୌଣସି ନାଲି ବି ତୁଳସୀ ଗଛରେ ପାଏନ୍ ଦେଲା, ବାସ୍। ତାର୍ ଘରକେ ଅଲକ୍ଷ୍ମୀ ପଶବା। ସତେ କାଁ? ତ କାହିଁକି ପଶବା? କାହିଁ ଲାଗି? ସଖା, ଆରେ ଜଳନ୍ଧର ଦୈତ୍ୟ ସଙ୍ଗତରେ ଶିବର ହୋଇଲା ଯେ ଘୋର ରଣ। ସଖା, ଆରେ ଜଳନ୍ଧର ଦୈତ୍ୟର ସଙ୍ଗେ ଶିବଙ୍କର ଆର୍ ହୋଇଲା ରେ ଘୋର ରଣ। ଆରେ ବୃନ୍ଦାବତୀ ପୁଣି ସତୀ ନାରୀ ବାବୁରେ, ନାହିଁ ହୋଇଲା ନିଧନ। ସଖା, ଶିବ ଆର୍ ଜଳନ୍ଧର ଯୁଦ୍ଧ ଚାଲିଛେ। ହଁ, ହଁ। ଯେତେବେଳେ ଯୁଦ୍ଧ ଚାଲିଛେ, ହଁ। ଇଟା ପଞ୍ଚକ ବୁଡ଼ାର କଥାଟେ ପଳେଇ ଆଇଲା। ହଁ। ତ ଯେତେବେଳେ ଶିବ ଆର୍ ଜଳନ୍ଧର ଯୁଦ୍ଧ ଚାଲିଛେ, ଇ ସମୟରେ ପାର୍ବତୀ ବି ସତୀ, ବୃନ୍ଦାବତୀ ବି ସତୀ। ବାସ୍। ତ କେହି କାହାର ସତୀ ଲାଗି କିହେ କାହାକେ ନିଧନ କରି ନି ପାରବା। ହଁ, ହଁ। ତ ଇ ସମୟରେ କେନ୍ତା ହେଲା? କେନ୍ତା ହେଲା? ଜଳନ୍ଧର ଦୈତ୍ୟ ଚିନ୍ତା କଲା, ହଁ। ମୁଇଁ ଶିବ ଅବତାର ହେବି ଆର୍ ପାର୍ବତୀଙ୍କର ନିକେ ଯିମି ବଏଲା। ଆର୍ କେନ୍ତା କଲା? ଆରେ ଡମ୍ବରୁ ଧରିଣ ଆର୍ ଶିବ ରୂପ ହୋଇ ଆର୍ ଜଳନ୍ଧର ଦୈତ୍ୟ ଗଲା। ଗଲା ରେ। କୈଳାସପୁରରେ ଆର୍ ଡିବି ଡିବି ନାଦ ଡମ୍ବରୁ ବଜାଇ ଦେଲା। ଯେତେବେଳେ ଡମରୁ ବଜେଇ ଦେଲା, ତ ନାରଦ ଦେବର୍ଷି କହିଦେଲେ ପାର୍ବତୀକେ, ଗୋ ପାର୍ବତୀ, ହଁ, ହଁ। ତୁମେ କେନ୍ତା କରି ଜଳନ୍ଧର ରୂପ ଆସିଛେ, ଛଦ୍ମ ବେଶରେ ଶିବ ରୂପ ଧରିକି। ହଁ, ହଁ। ଆର୍ ତୁମେ କେନ୍ତା କରବ ଯେ ଦେଖ, ଆର୍ ତାର ଠାନୁ ତୁମେ ନିଶ୍ଚୟ ବଞ୍ଚ। ହଁ, ହଁ। ତ କେନ୍ତା କଲେ ଅମ୍ବିକା? କେନ୍ତା କଲେ? ଆରେ ତ୍ରିନୟନ ପୁଣି ଆର୍ ଦେଖାଇ ଦେଲେ ରେ, ଆର୍ ଅଗ୍ନି ଜାତ ହୋଇଗଲା। ସଖା, ସେ ସମୟରେ ତିନିଟା ନୟନ ବାହାରି ପଡିଲା ପାର୍ବତୀଙ୍କର। ବାହ ଗୋ। ଯେତେବେଳେ ତିନିଟା ନୟନ ହେଇଗଲା, ତାଙ୍କର ନୟନରୁ ଅଗ୍ନି ଜାତ ହେଲା। ହଁ। ଯେନ୍ଟା କି କ୍ରୋଧ ଅଗ୍ନି। କ୍ରୋଧ। ସେ କ୍ରୋଧ ଅଗ୍ନି ଯେତେବେଳେ ଜାତ ହେଇଗଲା, ହଁ। ଅନଳର ଶିଖା ବ୍ରହ୍ମାଣ୍ଡ ଯାକ ଭେଦିଗଲା। ହଁ, ହଁ। ଇ ସମୟରେ ଜଳନ୍ଧର ଦୈତ୍ୟ କେନ୍ତା କଲା? କେନ୍ତା କଲା? ଆର୍ ପାର୍ବତୀ ପାର୍ବତୀ ବଳି ଜଳନ୍ଧର ଦୈତ୍ୟ ପଲାଇନ ଗଲା। ହଉରେ! ପାର୍ବତୀ ପାର୍ବତୀ ବଳି ଜଳନ୍ଧର ଦୈତ୍ୟ ପଲାଇନ ଗଲା। ଇ ପାର୍ବତୀର ଲାଗି ମତେ ନାରଦ କହିଥିଲେ, ହଁ। ଯେ ପାର୍ବତୀର ଭଳିଆ ସୁନ୍ଦରୀ ନାଇଁ। ହଁ। କେନ୍ତା ଦିଶୁଛେ ଦେଖ ତ। ହଁ। ତ କାଲି ଭଳିଆ ଦିଶୁଛେ, ତିନିଟା ଆଁଖ୍ ତାର ଅଗ୍ନି ଜାତ ହେଲାନ। ଇ ପାର୍ବତୀକେ ମୁଇଁ କାଁ କରମି? ହଁ, ହଁ। ଯାସି ଶିବର ସଙ୍ଗେ ମୁଇଁ ଯୁଦ୍ଧ କରମି ବଏଲେ। ହଁ। ତ ପାର୍ବତୀ ଯେତେବେଳେ ସମରଣା କଲେ କୃଷ୍ଣ ଭଗବାନକେ, ତ କୃଷ୍ଣ କେନ୍ତା କଲେ? ଆରେ ଜଳନ୍ଧର ଦୈତ୍ୟ ଧରି ନାରାୟଣ ଆର୍ ବୃନ୍ଦାବତୀର ପାସ ଗଲେ। ହୋଏ, ହୋଏ। ବୃନ୍ଦାବତୀକେ ସେ ହରଣ କରିଣ ଆନନ୍ଦେ ଦିନ କଟାଲେ। ସଖା, ଯେତେବେଳେ କୃଷ୍ଣ ଭଗବାନ ଜଳନ୍ଧର ରୂପରେ ବୃନ୍ଦାବତୀକେ ହରଣ କରିଦେଲେ, ବୃନ୍ଦାବତୀର ସତୀତ୍ୱ ନଷ୍ଟ ହେଇଗଲା। ଗଲା ବଲ। ସେ ସମୟରେ ଶିବ ତ୍ରିଶୂଳ ଘାତରେ ଜଳନ୍ଧରର ଦୈତ୍ୟକେ ମାରିଦେଲେ। ହଁ, ହଁ। ତ ଏଇ କଥା ବୃନ୍ଦାବତୀ ଜାଣି ପାଇଲେ। ହଁ। ତ କୃଷ୍ଣ ଭଗବାନ ଜଳନ୍ଧର ରୂପରେ ଆସିକି ମୋର୍ ସତୀତ୍ୱକେ ନଷ୍ଟ କରିଦେଲେ ଆର୍ ମୋର୍ ସ୍ୱାମୀକେ ମରେଇ ଦେଲେ। ମାରିଦେଲେ। ତ କୃଷ୍ଣକେ ବୃନ୍ଦାବତୀ ଅଭିଶାପ ଦେଲେ। କାଁ ବୋଲି? ଇ ତୁମର ପାଷାଣ ହୃଦୟରେ ଯେତେବେଳେ ମୋର୍ ସତୀ ତକେ ଲୁଣ୍ଠନ କରିଦେଲ। ହଁ। ତମକେ ଅଭିଶାପ ଦଉଛେଁ କୃଷ୍ଣ ବୋଇଲେ। କାଁ ବୋଲି ଦେଲେ? ଆର୍ କାଁ ବୋଇଲେ? ହଁ। ଆରେ କଳି ଯୁଗେ ପାଷାଣ ହୋଇ। ହଁ। ହେବ ଜନମ ରେ ହେବ ଜନମ। ଆର୍ କଳି ଯୁଗେ ପାଷାଣ ରୂପେ ହୋଇବ ଜନମ। ହେ! ପ୍ରଭୁ, ମୋର୍ ସତୀ ତକେ ନଷ୍ଟ କରିଦେଲ। ହଁ। ତମକେ କୁଣ୍ଠାବୋଧ ବି ଟିକେ ନାଇଁ ଲାଗଲା, ତମକେ ଲଜ୍ଜା ନାଇଁ ଲାଗଲା। ଆଜିର୍ ଦିନ ଅଭିଶାପ ଦଉଛେଁ, ତମେ ପାଷାଣ ହେଇକରି ଜନ୍ମ ହେବ। ହଏ, ହଏ। ସଖା, ତ କୃଷ୍ଣଚନ୍ଦ୍ର ଭଗବାନ କାଁ ବୋଇଲେ, ଗୋ ବୃନ୍ଦାବତୀ, ହଁ। ତୁଇ ସିନା ମତେ ଅଭିଶାପ ଦେଇଦେଲୁ। ହଁ। ଇ ଜଗତର କଲ୍ୟାଣ ଲାଗି ମୁଇଁ ଜଳନ୍ଧର ରୂପ ହେଇକରି ତୋର ସତୀକେ ନଷ୍ଟ କରିଦେଲି। ହଁ। ହେଲେ ତତେ ମୁଇଁ ବର ପ୍ରଦାନ କରୁଛେଁ, ତୁଇ ମତେ ଅଭିଶାପ ଦେଇଦେଇଛୁ। ହଁ, ହଁ। କାଁ ବୋଲିକରି ବର ଦେଉଛନ୍? କାଁ ବୋଲି? ଆରେ ତୁଳସୀ ବୃକ୍ଷରେ ତୁମେ ହୋଇବ ଜନମ। ଏ ତୁଳସୀ ବୃକ୍ଷ ହୋଇନ ହୋଇବ ଜନମ। ସଖା, ତୁମେ ତୁଳସୀ ବୃକ୍ଷ ହେଇକି ଜନ୍ମ ହେବ। ହଏ, ହଏ। ଆର୍ ତୁଳସୀ ବୃକ୍ଷ ହେଇକି ଜନ୍ମ ହେଲେ କେନ୍ତା ହେବା? କେନ୍ତା ହେବା? ଆରେ ରବିବାର ଗୁରୁବାରରେ ଦିନେ ହେବା ମୋର ମିଳନ। ହଁ, ହଁ। ରବିବାର ଆର୍ ଗୁରୁବାର ଆର୍ ଏକାଦଶୀ ଦିନେ ତୁମର ସାଙ୍ଗେ ମୋର ମିଳନ ହେବା ବୋଲି। ହଏ, ହଏ। ତେଣୁକରି ବୃନ୍ଦାବତୀ ଆର୍ କୃଷ୍ଣ ଗୁଟେ ଜାଗାରେ ସଦା ସର୍ବଦା। ହଏ, ହଏ। ସଖା, ତ କାଁ ବୋଲିକରି କହୁଛନ୍? ହଁ। ଆରେ ତୁଳସୀ ବୃକ୍ଷରେ ତୁମେ ହୋଇବ ଜନମ। ରବିବାର ଗୁରୁବାର ଦିନେ ହେବ ରେ ମିଳନ। ଗୁରୁବାର ଏକାଦଶୀ ଦିନେ ଯେବେ ପଡ଼ିବ, ତୋର ସଙ୍ଗେ ବୃନ୍ଦାବତୀରେ ମୋର ମିଳନ ହେବ। ସେଥିର୍ ଲାଗି ବୃନ୍ଦାବତୀ କହିଥିଲେ, ପ୍ରଭୁ, ମୁଇଁ ଯଦି ବୃକ୍ଷ ହେଇକରି ଜନ୍ମ ହେମି, ମତେ ତ ସବୁ ନର ନାରୀ ପୂଜା କରବେ, ହେଲେ କେନ୍ ଦିନେ ପୂଜା କରବେ ଆର୍ କେନ୍ ଦିନ ନାଇଁ କହ। ହଏ, ହଏ। ତ କୃଷ୍ଣ କହିଥିଲେ, ସୋମବାର, ମଙ୍ଗଳବାର, ବୁଧବାର, ହଁ। ଶୁକ୍ରବାର, ଶନିବାର, ଇ 5 ଦିନ ତୁଳସୀ ଗଛ ତଲେ ଯେ ପୂଜା କରବା, ପାନି ଟିକେ ଦେବା, ତାର ଘରକେ ଲକ୍ଷ୍ମୀ ସନ୍ତୁଷ୍ଟ ହେବେ। ହଏ, ହଏ। ଆରୁ ଗୁରୁବାର ଆର୍ ରବିବାର ଆର୍ ଏକାଦଶୀ ଦିନେ ଯେନ୍ ମାଇକିନା ତୁଳସୀ ବୃକ୍ଷ ମୂଲେ ପାନି ଦେଲା, ହଁ, ହଁ। ତାର ଘରକେ ନିଶ୍ଚୟ ଅଲକ୍ଷ୍ମୀ ସମବା। କାଁଥିର୍ ଲାଗି? କାଏଁ ଲାଗି? ବୃନ୍ଦାବତୀ ଆର୍ ବିଷ୍ଣୁଙ୍କର କୋପ ହେଇଯିବା। ହଏ, ହଏ। ନିଜର ପତ୍ନୀ ସାଙ୍ଗେ ଯେତେବେଳେ ସେ ଅଙ୍ଗ ସଙ୍ଗ ଚାଲଲା ସମୟରେ ଜଣେ ଯଦି ଡିଷ୍ଟର୍ବ କରିଦେଲା, ହଁ। ତାହାକେ ମହାପାପ ଲାଗିଯାଏସି। ହଏ, ହଏ। ସେଥିର୍ ଲାଗି କୃଷ୍ଣ ଆର୍ ବୃନ୍ଦାବତୀଙ୍କର ମିଳନ ଗୁରୁବାର ଆର୍ ରବିବାର ଆର୍ ଏକାଦଶୀ ଦିନ। ହଏ, ହଏ। ସେଥିର୍ ଲାଗି ତୁଳସୀ ଚଉରା ଦିନେ ମୂଲେ ପାନି ଦେବାର ନିଷେଧ।